କାଣା ବିକୁଛ? ଆଇସ୍କ୍ରିମ୍ ବି ଖାଏମା। ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଘରେ ଥିବେ ଆଉ ସେଫ୍ ଥିବେ। ମୁଇଁ ବବଲି ମୋର୍ ଆଉ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ତ ଏଜ୍ ହଉଛେ ମଙ୍ଗଳବାର ଆଉ ଇଟା ଟାଇମ୍ ହେଇଛେ ଦେଖୁନ୍ 5ନୁ ବାଜେ ତେଲ୍। ମୁଇଁ ଆଜି 4:45ନୁ ଉଠି ପଡ଼ିଛେଁ। ଆଉ ଆଜି ଜଲ୍ଦି ନିଦ୍ ଭାଙ୍ଗିଗଲା, ତାର୍ ଗୁଟେ କାରଣଟେ ବି ଅଛେ। ଆପଣମାନଙ୍କର ସାଙ୍ଗେ ଆଜି ତ ସେୟାର କରି ନି ପାରେ, ମୁଇଁ ଆଉ ଦିନେ ଜରୁର ସେୟାର କରମି। ଆଉ ଦେଖୁନ୍ ବାହାରେ ପାରାମାନଙ୍କୁ, ଦେଖୁନ୍ ପାରାମାନଙ୍କୁ। ତ ସାଙ୍ଗମାନେ, ମୁଇଁ ଆଜି ଜଲ୍ଦି ଉଠି ଯାଇଛେଁ, ଆଉ ଜଲ୍ଦି ଉଠବାର୍ ଗୁଟେ କାରଣ ବି ଅଛେ। କାଁ ହେଲା ଯେ କି ଆଜି ତାପନେ ଗୁଟେ ଜାଗାକେ ଯିବେ, ଆଉ ହେନ୍ତା 8:45, 8:30 ଆଡ଼କେ ବାହାରି ଯିମି କହିଛନ୍। ତ ସବୁ କାମ୍ ଜଲ୍ଦି କରି ଲାଗ୍‌ବା। ଆଉ ଆମର୍ ମାଉସୀ ବି ନାଇଁ ଆସ୍‌ବାର୍, ତ ଘରର୍ ସବୁ କାମ୍ କରା ପଡ଼୍‌ସି। ତ ତାପନେ ଥିଲେ ଟିକେ କୁନମୁନ୍‌କେ ଦେଖିଦେସନ୍, ତ କରି କୁରା ଦେସି ମୁଇଁ। ବାକି ତାପନେ ଯିବେ, ତ ହେତ୍କି ଭିତରେ ଭାବୁଛେଁ ଆଜି ମୁଇଁ ମୋର୍ ସବୁ କାମ୍ ସାରିଦେମି। ଆଉ ତାପନେ କେତେ ଦିନ୍ ରହେବେ କାଣା ଠିକ୍ ନି। ଆଉ ଗୁଟେ ଖବର୍ ବି ଅଛେ ଆପଣମାନଙ୍କୁ ଦେମି, ବାକି ସେଟା ଯଦି ଠିକ୍ ସେ କନଫର୍ମ ହଉ ତାପରେ ଦେମି। ଆଉ କହୁନ୍ ଆପଣମାନେ କେନ୍ତା ଅଛନ୍ ଯେ? ଆଉ ଖାନା ପିନାରେ ବେଲେ ଅଟା ଚିଟକି କରି କାଲି ରାତି ରଖିଦେଇଛେଁ, ଆଉ ଚନା ଆଉ ଆଲୁକେ ସିଝେଇ ଦେଇଛେଁ। ଭାବୁଛେଁ ପରଟା ଆଉ ଚନା ଆଲୁ ତରକାରୀ କରିଦେମି, ଖାଇକରି ଯିବେ। ତ ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ତ ଫ୍ରେଣ୍ଡସ୍ ମାନେ, ଟାଇମ୍ ହେଇଗଲାନ 7:45, ଆଉ ମୁଇଁ ମୋର୍ ଗୁଧା ଗୁଧି କାମ୍ ସାରିଦେଲିନ, ଆଉ ଘର୍ ଦ୍ୱାର୍ ବି ବନ୍ଧା ବୁନ୍ଧି, ଝାଡ଼ୁ ପୋଛା ବି ମୋର୍ ସରଲାନ। ବାସନଟା ଖାଲି ନାଇଁ ମାଜବାର୍ ତେଲ୍, ତାପନେ ଗଲେ ମାଜମି। ଆଉ ତାପନେ ଆଜି ଗୁଟେ ଠାନ୍‌କେ ଯିବେ, ତାକର୍ କାମଟେ ଅଛେ। ତ ଜଲ୍ଦି ଟିଫିନ୍ ବନାମା ଚାଲୁନ୍। ଆଉ ତାପନେ ଯାଇଛନ୍ ମାର୍କେଟ କିଛି ସାମାନ ନେଇ, କାଏଁ ଯେ ଘରେ ଆଉ ପନିପରିବା ବିଲକୁଲ କିଛି ନାଇଁନ। ତାପନେ ବୋଧେ କିଛି ଦିନ ଲାଗି ଯିବେ, 2-3 ଦିନ ଲାଗି ଯିବେ। ତ ହେଟା ଆନିକରି ଆମକୁ ଦେବେ। ଆଉ କୁନମୁନ୍ ଶୁଇଛେ ତେଲ୍, ତ ସେ ଶୁଇବାର ଆଗରୁ ମୋର୍ ସବୁ କାମ ଉସରେଇ ଦେସି, ଆଉ ଆପଣମାନଙ୍କର ସାଙ୍ଗେ ଫେରେ କଥା ଲାଗମି। ତ ସାଙ୍ଗମାନେ, ମୁଇଁ ଚନା ତରକାରୀ ରାନ୍ଧମି, ଆଉ ଆଲୁ ଆଉ ଚନା ଇଟା ପହେଲା ସକାଲୁ ଉଠଲି କି ସିଝେଇ ଦେଇଥିଲି। ଆଉ କାଏଁ ହେଲେ କି କାବୁଲି ଚନା ଟିକେ ଟାଇମ୍ ଲାଗ୍‌ସି ସିଝବାର୍ ଲାଗି, ତ ସକାଲୁ ଉଠୁନ୍ ସେଟା ସିଝେଇ ଦେଇଥିଲି। ଆଉ ଇଟା ମୁଇଁ ମସଲା ଲାଗି ରେଡ଼ି କରୁଛେଁ। ଆଉ ମୁଇଁ ପିଆଜ୍, ଲେସୁନ୍, ଅଦା ଇ ସବୁକେ ଅଲଗା ଅଲଗା ନାଇଁ ବାଟିନ, ଟମାଟୋ, ପିଆଜ୍, ଲେସୁନ୍ ଆଉ ମିର୍ଚା ସବୁକେ ଇଟା ଗୁଟେ ଠାନେ ବାଟି ଦଉଛେଁ। ଆଉ ଅଲଗା ଅଲଗା ବାଟବାର୍ ଆଉ ଟାଇମ୍ ନାଇଁ ଥାଇନ, କାଏଁ ହେଲା କି ବହୁତ ଲେଟ୍ ହେଇଯାଇଥିଲା ନା, ଆଉ ଜଲ୍ଦି ଜଲ୍ଦି କରି କରି ନାଇଁ ଗଲେ ତାପରେ ଫେର୍ କେନ୍ତା କରି ଖାଏବେ? ଜଲ୍ଦି କରବାର୍ ଲାଗି ପଡ଼ବା। ହେଥିର୍ ଲାଗି ମୁଇଁ ମସଲା ବି ବେଶୀ ଭଲ୍ କରି ନାଇଁ ବାଟିନ, ବାକି ତରକାରୀଟା ଟେଷ୍ଟି ଥିଲା, ଭଲ୍ ଲାଗୁଥିଲା। ତ ଦେଖୁନ୍, ଇଠାନେ ମୁଇଁ ଇଟା ମସଲାକେ ବାଟି ଦଉଛେଁ, ଆଉ ହେଟା ମିଟ୍ ମସଲାଟେ ବି ବାହାର୍ କରିଛେଁ। ଚନା ତରକାରୀରେ ମିଟ୍ ମସଲା ଦେଲେ ଟିକେ ଭଲ୍ ଲାଗ୍‌ସି, ହେଥିର୍ ଲାଗି। ଆଉ ଆମର୍ ତେଲ୍ ବି ସରି ଯାଇଥିଲା ନ, ଯେତେ ହରବର ଟାଇମ୍‌ରେ ସବୁ ଏକ୍ସଟ୍ରା କାମ୍ କରା ପଡ଼୍‌ସି ଦେଖୁନ୍। ଆଉ ତେଲ୍ ବି ଇଟା ବାହାର୍ କଲି, ଆଉ ଆଲୁ ଉଲା ବି ଉଛଲି କରି, ଆଉ ଚନା ଚୁନି ସବୁ ଇଟା ବାହାର୍‌କେ ବାହାର୍ କରି ଦଉଛେଁ। ତ ସାଙ୍ଗମାନେ, କଢ଼େଇଟା ଇଟା ବସେଇ ଦେଇଥିଲି, ତ ବେଶୀ ଗରମ ହେଇଯାଇଥିଲା, ଫେର୍ ବି ଚଲବା। ତେଲ୍ ଆଉ ସୁରସୋ, ତେଲ୍ ଦେଇଦେଲି, ତାପରେ ସୁରସୋ ଫୁଟିଗଲା କି ଇଟା ମସଲା ଯେତେ ଥିଲା ସବୁ ଦେଇ ଦଉଛେଁ, ଆଉ ଟିକେ ପାଏନ୍ ବି ଦେଇ ଦଉଛେଁ, କାଏଁ ହେଲା ଯେ କି ବନେ ଟିକେ ଗରମ ଥିଲା। ତାପରେ ଇଟାକେ ଟିକେ ବେଶୀ ଟାଇମ୍ କଷମା, ଆଉ ଚନା ତରକାରୀ କି ଯେନ୍ସି ବି ମସଲା ତରକାରୀ ହଉ, ଯେତେ କଷଲେ ହେତେ ଭଲ୍ ଲାଗ୍‌ସି। ଫେର୍ ବି ମୁଇଁ ଆଉ ଟିକେ କଷିଥିତି ତେଲ୍, ଆଉ ଟାଇମ୍ ନାଇଁ ଥାଇ ତ ଏତ୍କି ନ କଷଲି। ଆଉ ଫେର୍ ହେଟା କଷି ହେଇ ଆସ୍‌ଲା କି ତେଲ୍ ବାହାରଲା କି ମସଲାରୁ ମୁଇଁ ଦେଇଦେଲି ମିଟ୍ ମସଲା, ଆଉ ତାପରେ ଯେନ୍ ଚନା ଆଲୁକେ ବାହାର୍ କରିକି ରଖିଥିଲି, ସେଟା ସେଠାନେ ଦେଇକରି ଟିକେ ଟାଇମ୍ ଲାଗି ସନ୍ତଲି ଦେମି। ଆଉ ଦେଖୁନ୍, ଇଆଡ଼େ ମୁଇଁ ରୁଟି ବି ବେଲି ପକେଇଥିଲି। ଆଉ ଆମର୍ ବେଶୀ ତ ରୁଟି ବେଲବାର୍ ନି ଥାଏ, ଚାରିଟା ରୁଟିରେ ଆମକୁ ଚାରି ଲୁକୁ, ସରି, ତିନି ଲୁକୁ ହେଇଯାଏସି। ତ ଇଠାନେ ମୁଇଁ ଟିକେ ଟିକେ ତେଲ୍ ଦେଇକରି ଇଟା ପରଠା ବାଗି କରିଦଉଛେଁ। ଆଉ ଇଟା ସକାଲୁ ଚାହା ବନେଇଥିଲି, ତ ଆଉ ଟିକେ ଚାହା ଥିଲା, ତ ସେ ଚାହାକେ ବି ଗରମ କରିଦେମି। ଆଉ ପରଟା ସାଙ୍ଗେ ଚାହା ପିଇବାର୍ ଲାଗି ତାପରେ ପସନ୍ଦ କରସନ୍। ତ ଦେଖୁନ୍, ଇଠାନେ ଚନା ଆଉ ଆଲୁ ସନ୍ତଲି ହେଇଗଲା ଉତାରୁ ମୁଇଁ ସେଠାନେ ପାଏନ୍ ଦେଇକରି ବନେଇ ବେଲେ ହେଟା ଫୁଟେଇ ଦେଇଥିଲି। ଆଉ ଦେଖୁନ୍, ଇଠାନେ ଆମର୍ ଗରମା ଗରମ ନାସ୍ତା ରେଡି ହେଇଗଲା। ନାସ୍ତାରେ ଥିଲା କାବୁଲି ଚନା ତରକାରୀ, କଷ୍ଟାର୍ଡ ଆଉ ଚାହା ଆଉ ପରଟା। ତ ସାଙ୍ଗମାନେ, ଆମର୍ ବ୍ରେକଫାଷ୍ଟ ହେଇଗଲାନ ରେଡି। ଆଉ ଦେଖୁନ୍, ବ୍ରେକଫାଷ୍ଟରେ ହେଇଛେ ପରଟା, ଚାହା ଆଉ ଚନା ଆଲୁ ତରକାରୀ ଆଉ ଏଇଟା କଷ୍ଟାର୍ଡ। ଏଥିରେ କଦଲୀ ପକାମି ଖାଇଲା ବେଲେ ତାପନେ। ଆପଣମାନେ ବି ଆସୁନ୍, ଖାଏମା। ଗୁନମୁନ, ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ ଗୁନମୁନ। କାଣା କରୁଛେ? ବ୍ରଶ କରୁଛେ କହିଦେ। ବ୍ରଶ। କରୁଛେ। କରୁଛେ। ଇ ଦାଁତ ସଫା ହେଇଯିବା। ଇ ଦାଁତ ସଫା ହେଇଯିବା। କାଣା ଦେଖୁଛୁ ବେଟା? ଚକୁ। ଚକୁ? ଚକୋଲେଟ୍। ଚକୋଲେଟ୍ ଆଡଭର୍ଟାଇଜ ଦଉଛି ନାଇଁ? ବାଏ ବାଏ କହିଦେ। Bye bye. See you. See you. ଇଟା ସବୁ ବେଗ୍ ଫେଗ୍ ତାପନେ ନେବାର୍ ଲାଗି ରେଡି କରିଥିଲେ। ତ ଦେଖୁନ୍, ଜୁତା ଫୁତା ସବୁ ବାହାର୍ କରିଥିଲେ। ତ କୁନମୁନ ଇଟା ସବୁ ଇଆଡ଼ର୍ ଜିନିଷ୍ ସିଆଡ଼୍ କରୁଛେ, ଆଉ ଇଟା ଆଇସ୍କ୍ରିମ୍ ବିକୁଛେ ଇଟା। ଆଉ ମା ମତେ ଘିନବ କେଁ ବୋଲି କହୁଛେ। ଦେଖୁନ୍ ଆପଣମାନେ ବି। ବିକୁଛ? ଆଇସ୍କ୍ରିମ୍। ଆଇସ୍କ୍ରିମ୍ ବିକୁଛ? ଦେବ ମତେ? ମନି ମନି ଦେ। ମନି ମନି ଦେମି, ଧର, ମନି ଧର। କେତେ ଟଙ୍କା, କେତେ ମନି ନେବ? ୱାନ୍। ଆଇସ୍କ୍ରିମ୍ ଦିଅ। Chocolate ice cream. Thank you. Yummy, yummy ice cream. କଲେ, କଲେ, ପଡ଼ିଯିବୁ। ହରବରଉଛେ ହୋ, ଅଟକି ଦିଅ ଟିକେ, ନି ଯା ତମର ସାଙ୍ଗେ ପିଙ୍କୁ ଘରକେ ଯିବା। ତ ସାଙ୍ଗମାନେ ଦେଖୁନ୍, ଇଟା ତାପରେ ଟିକେ କୁନମୁନ ଦେଖଲେ କାନ୍ଦସି, ତ ହେଥିର୍ ଲାଗି ଆଘରୁ ଆଘରୁ ପଲାମି କହୁଥିଲେ, ତ ସେ ଜାନି ପକାଲା ଆଉ କେନ୍ତା ଦୌଡ଼ି ଦୌଡ଼ି ଆସୁଛେ ଯେ। ଆଉ ଏଦେ ଇଟା ତାପରେ ଯିବାର୍ ଲାଗି ରେଡି ହେଇଗଲେନ ଆଉ ତାକର୍ ହ୍ୟାପି ଜର୍ଣ୍ଣି କହେବେ ସମସ୍ତେ, ୱିଶ୍ କରବେ ତାହାକୁ। ଆଉ ଯେନ୍ତା ଠିକ୍ ଇ କୋଭିଡ ଟାଇମ୍ରେ ତ ଅର୍ଜେଣ୍ଟ କାମ ପଡୁଛେ ଯେ ଯାଉଛନ୍। ନାଇଁ କାନ୍ଦେବ। ଅଫିସ୍ ଯାଉଛନ୍, ଅଫିସ୍। ବାଏ କହିଦେ ଗୁନୁ। Bye bye. କୁନମୁନ ବାପା କାହିଁ ଗଲେ? ବାପା ଅଫିସ୍ ଯାଇଛନ୍। ଅଫିସ୍ ଯାଇଛନ୍ ନି? ହଁ। ଚାଲ୍ ଯିମା ଘରକେ ଚାଲ୍। ନାଇଁ, ମୁଇଁ ପ୍ରିଙ୍କୁ ଘରେ ଯିମି। ଇବା ପ୍ରିଙ୍କୁ ଘରେ ନାଇଁ ଉଠବାର୍ ତେ। ନାଇଁ ଉଠବାର୍ ତେ। କେନ ଯିମି? କେନ ଯିମି? କାହିଁ? ଏତେ ବେଲୁ ନି ଯାଅ ମାମା। ନାଇଁ ଉଠବାର୍ ତେ ପ୍ରିଙ୍କୁ ଘରକେ। ତ ସାଙ୍ଗମାନେ, ଇଟା ଟାଇମ୍ ହେଲାନ 8:45, ଆଉ ତାପରେ ଇହାନେ ଜଷ୍ଟ ଗଲେ। ଆଉ କୁନମୁନ ଯେନ୍ ତଲକେ ଗଲା ନାଇଁ ମାନଲା, ସେ ଜଣକର୍ ଘରକେ ଯାଏସି ଖେଲି, ତ ସେନକେ ଯିମି ବୋଲି ଦୌଡ଼ି ଗଲା, ଆମର୍ ଜଷ୍ଟ ଘରର ସାଇଡ୍ ଘରକେ ଏକା। ତ ପଲାଲା, ଯେତେ କହେଲି ନାଇଁ ମାନଲା, ନାଇଁ ଆସଲା, ନାଇଁ ବି ଖାଇବାର୍ ତେଲ୍, ଖାଲି ବ୍ରଶ୍ କରିଛେ ଆଉ ପଲେଇଛେ। ଆଉ ତାପରେ ବି ଗଲେ ଆଉ ବର୍ଷା ଇହାନି ଟିକେ ଟିକେ ଝିପ୍ ଝିପ୍ ହଉଛେ। ଆଉ କେନ୍ତା ବର୍ଷା ପାଗ୍ ନାଇଁ କରତା ବେଲେ ଭଲ୍ ହେତା ବୋଲୁଥିଲି, ଯାଇଛନ୍, ବର୍ଷା ହେଲେ ଟିକେ ଅସୁବିଧା ହେସି କେନ୍କେ ଗଲେ। ବାକି କାଁ କର୍ମା, ବର୍ଷା ମାସେ ବର୍ଷା ନି ହେବା ତ ଆଉ କେଭେ ଫେର୍ ବର୍ଷା ହେବା? ତ ତାପରେ ଗଲେନ, ଆଉ ମୁଇଁ ବି ଟିଫିନ୍ ଖାଇଦେଲିନ, ତାପରେ ବି ଖାଇଦେଲିନ। କୁନମୁନ ତ ଲେଟ୍ରେ ଉଠଲା ତ ନୁହେଁ ଖାଇଦେଲ ଟିଫିନ୍। ତ ତାର୍ ଲାଗି କିନି ଚକେଲ୍ ବନେଇଦେମି। ଆଉ କାଣା କର୍ମି, ଭାତ୍ ଦାଏଲ୍ କାଣା ଗୁଟେ ରାନ୍ଧମି, ପଛେ ରାନ୍ଧମି। ଆମେ ଦୁହି ମା ଝି ଅଛୁଁ, ଯାହା ହଉ ଟିକେ ରାନ୍ଧି ରୁନ୍ଧା କରି ଖାଇଦେବାର୍ କଥା। ଆଉ ଦେଖମା କୁନମୁନ୍ ଜାଣା ଖାଏମି କହେବା, ହେନ୍ତା ହିସାବେ ବନାମି। ଆଉ ଆପଣଙ୍କର୍ ଆଡ଼େ କହୁନ୍, କେନ୍ତା ପାଗ୍ କରିଛେ ଯେ? ଆଉ କୋଭିଡ୍ ତ ଟିକେ ଟିକେ କମି ବସଲାନ, ଲକଡାଉନ୍ ସଟଡାଉନ୍ ଟିକେ ଟିକେ ଖୁଲଲାନ। କହୁନ୍ ଆପଣମାନେ କେନ୍ତା କେନ୍ତା କରୁଛନ୍? ଆଉ ଦେଖୁନ୍, ମୁଇଁ ଇଟା କେନ ବସିଛେଁ ଯେ, ମୁଇଁ ଇଟା ବସିଛେଁ ଆମର୍ ଖଟ୍ ଉପରେ, ଖଟ୍ ଉପରେ ବସିଛେଁ। ଆଉ ଝରକା ଆଡ଼କେ ଇଆଡ଼କେ ମସ୍ତ ଦିଶସି, ରହୁନ୍ ଆପଣଙ୍କୁ ଦେଖଉଛେଁ ସିନ୍ଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ ନାଇଁ? ତ ଇନ ବସିକରି ଝିପ୍ ଝିପ୍ ବର୍ଷା ହଉଛେ ଆଉ ଦେଖୁଛେଁ, କାଁ କରମି ଏକଲା। ବର୍ଷା ବି ଟିକେ ଟିକେ ହଉଛେ, ଭଲ୍ ଲାଗୁଛେ। ଘରେ ଥିଲା ଲୋକ୍ ବର୍ଷା ହେଲେ ଭଲ୍, ବାହାରକେ ଗଲା ଲୋକ୍ ଯାର୍ ବାହାରେ କାମ୍ ତାହାକେ ଟିକେ ଅସୁବିଧା ଆଉ। ତ ସାଙ୍ଗମାନେ ଦେଖୁନ୍, ଆଉ ଟିକେ ହେନୁ ବସଲା ପରେ କୁନମୁଲେ ଟିକେ ଚକେଲ୍ କରିଦେସି ବୋଲି ଭାବୁଛେଁ। ଆସବା ତ ଆସବା, ନହେଲେ ନେଇଦେମି, ନେଇଦେଲେ ବି ସେମାନେ ଖୁଏଇ ଖୁଆ ଦେବେ। ତ ଚାଲୁନ୍ ଚକେଲ୍ କର୍ମା। ମୁଇଁ ସବୁବେଲେ ପିଠଉଟା ଏକ୍ସଟ୍ରା ରଖିଥିସି, କାଁ ଯେ କି କୁନମୁନ୍କେ ବିରି ଚାଉଲ ଜିନିଷ୍ ବହୁତ ପସନ୍ଦ। ଦେଖୁନ୍, ଇଟା ରଖିଛେ ଆଉ ପୁରା ଭଲସେ ଫୁଲିଛେ ବି। ଆଉ ତ ମୋଟା ମୋଟା ଚକେଲ୍ କର୍ମି, ମୋଟା ମୋଟା ଚକେଲ୍ କଲେ ଏଥିରେ ବଢ଼ିଆ ଲାଗ୍ବା। ତ ଚାଲୁନ୍ କର୍ମା। ତ ସାଙ୍ଗମାନେ, ଇଟା କେଭେ ଛୁଆମାନଙ୍କର ସ୍କୁଲ ଖୁଲବା ଯେ କିଏ ଜାନେ। ଆମର୍ କୁନମୁନ୍ ତ ବିଲକୁଲ ସ୍କୁଲ ଏକା ଆମେ ଆଡମିସନ୍ ବି ନୁହେଁ କରବାର୍ ତେଲ୍, କେନ୍ତା କାଣା କର୍ମୁ ଯେ କିଛି ଭାବି ନାଇଁ ପାରବାର୍। ଆଉ ଇମାନେ ବି ଘରେ ରହିକରି ବୋର୍ ହେଇଯାଉଛନ୍। ଇହାଁ ଚିନ୍ତା କର୍, ଖେଲଲା, ବୁଲଲା, ପଢ଼ଲା ଟାଇମ୍ ଏ, ସାଙ୍ଗମାନଙ୍କର ସାଙ୍ଗେ ସ୍କୁଲ ଯାତେ ତ ଟିକେ ଟାଇମ୍ ପାସ୍ ହେଇଯାତା। ବାକି କୋଭିଡ୍ ଚକର୍ରେ ତ ଛୁଆମାନଙ୍କର ସ୍କୁଲ ମତେ ନାଇଁ ଲାଗବାର୍ ଇ ବର୍ଷ ବିଟା ବି ଖୁଲବା ବୋଲି। କାଁ ହେଲା ଯେ କି ଥାର୍ଡ ୱେଭ୍ ଆସ୍ବା କହୁଛନ୍, ଯେନ୍ଟା କି ଛୁଆମାନଙ୍କର ଲାଗି ବେଶୀ ଡେଞ୍ଜର୍ ଏ କହୁଛନ୍। କେନ୍ତା କାଣା କରିହେସି, ତାହାକେ ଯେତେ ବୁଝାଲେ ବି ନାଇଁ ବୁଝବାର୍, ଖାଲି ଇନକେ ବୁଲି ଯିମି, ସେନକେ ବୁଲି ଯିମି କରୁଛେ। ଆଉ ଦେଖୁନ୍, ଇଠାନେ ଇଟା ମୋର୍ ଚକେଲଟା ଲଗେଇଦେମି ଆଉ ଓଲଟ ପାଲଟ କରିଦେମି ଇଟାକେ। ତାପରେ ଇଠାନେ ମୁଇଁ ଚଟନି ବାଟବାର୍ ଲାଗି ଚଟନିରେ ଯାହା ଯାହା, ଟମାଟୋ ଚଟନିରେ ଯାହା ଯେନ୍ତା ଇଚ୍ଛା ନେସନ୍, ମୁଇଁ ତ ନେଇଛେଁ ଟମାଟୋ ଆରୁ ଲେସୁନ୍ ଆଉ ଧନିଆ ପତର୍, ଅଦା ଦେଇକରି ଗ୍ରାଇଣ୍ଡିଙ୍ଗ କରିଛେଁ। ଆଉ ଦେଖୁନ୍, ଇଠାନେ ମୋର୍ ପିଠା ରେଡ଼ି ହେଇଯାଇଥିଲା। ତ ଇଟା ଭରି ଦଉଛେଁ, ପ୍ୟାକ୍ କରି ଦଉଛେଁ, ଇଟା ତାହାକେ ନେଇଦେମି ବୋଲିକରି। ଆଉ ଏତ୍କିଟେ ବିରିଟା ବାହାର୍ କରିଥିଲି ତ ଖରାପ୍ ବି ହେଇଯିବା, ତ ଛୁଆମାନେ ଅଛନ୍ ଖାଇଦେବେ ବୋଲି ଇଟା ତାକର୍ ଘରକେ ମୁଇଁ ନେଇ ଦଉଛେଁ। ଚାଲୁନ୍ ଯିମା। ତ ସାଙ୍ଗମାନେ, ଇଟା ଟାଇମ୍ ହେଲାନ 9:30, ଆଉ କୁନମୁନ୍କେ ମୁଇଁ ଚକେଲ୍ ଆଉ ଚଟନି ଦେଇ ଆସ୍ଲିନ। ଆଉ ସେମାନେ ବି ତ ଟିଫିନ୍ କରିଥିବେ, ଖୁଏଇଦେବେ, ବାକି ଯେହେତୁ ତାର୍ ଲାଗି ବନାମି ବୋଲି ଭାବିଥିଲି, ତ ତାହାକେ ଦେଇ ଆସ୍ଲି। ଆଉ ସାଙ୍ଗମାନେ, ବେଶୀ କିଛି କାମ୍ ନାଇଁନ ଇହାଚିନି। ଆଉ ଆଜି ତ ମୁଇଁ ସକାଲୁ ପୁରା ବ୍ଲଗ୍ଟା ଷ୍ଟାର୍ଟ କରିଛେଁ, ତ ଏବେ ବ୍ଲଗ୍ଟା ଏଣ୍ଡ କରିଦେମି। ଆଉ ଭାବୁଛେଁ ଆଜି ବହୁତ ଫ୍ରେଶ୍ ବ୍ଲଗ୍ ଦେମି। ଏବେ ଜଷ୍ଟ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ, ଆଉ 12 ବଜେ ଭିତରେ ମୁଇଁ ବ୍ଲଗ୍ଟା ଦେଇଦେମି, ଟ୍ରାଏ କରମି। ଆମର ଇନ ନେଟୱାର୍କର ବହୁତ ପ୍ରୋବ୍ଲେମ୍ ବୁର୍ଲାରେ। ଆମେ ଯେନ୍ ଏରିଆରେ ରହୁଛୁ, କାଣା ସବୁ ଏରିଆରେ ବୁର୍ଲାର ନେଟୱାର୍କ ପ୍ରୋବ୍ଲେମ୍। ଯେନ୍ମାନେ ବୁର୍ଲାରେ ରହୁଛନ୍ ସେମାନେ ଭଲସେ ଜାନିଥିବେ। ତ ଚେଷ୍ଟା କରମି, ଭିଡ଼ିଓ ଏଡ଼ିଟିଂ କରିଦେଲେ ବି କାଁ କରବେ, ବହୁତ ଟାଇମ୍ ଲାଗୁଛେ ତାହାକେ ଫେର୍ ସେଣ୍ଡ କରବାର୍ ଲାଗି ଆଉ ଅପଲୋଡ଼ କରବାର୍ ଲାଗି ବହୁତ ଟାଇମ୍ ଲାଗୁଛେ। ଆଉ ସରି, ଆଉ ତ ସାଙ୍ଗମାନେ, ଯଦି ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଯଦି ମୋର୍ ଚ୍ୟାନେଲ୍ରେ ଆପଣଙ୍କୁ କିଛି ନୂଆ ଟାଇପ୍ର ଭିଡ଼ିଓ ଦେଖବାର୍ ଅଛେ କି କିଛି ଇମ୍ପ୍ରୁଭ୍ କରବାର୍ ଲାଗି ମତେ କହେବାର୍ ଲାଗି ଚାହୁଁଛନ୍, ତ ପ୍ଲିଜ୍ କମେଣ୍ଟ ସେକ୍ସନରେ ବତାବେ। ତ ରହୁଛେଁ, ବାଏ ବାଏ, ଦେଖାମା ଗୋଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ।